Good evening. ଭଲ୍ କିରି ସିଧା ଆସେ। ଇଭିନା ନାଇଁ, ଗୁଡ୍ ଇଭିନିଂ। ହ୍ୟାଲୋ କହ। ତୁଇ ଏକ୍ଲା କହ। ହ୍ୟାଲୋ। Good evening. ନମସ୍କାର କହ। ନମ। କେନ୍ ଗୁଡ୍ ଗାର୍ଲ ହଉ। ହେଲା, ଚଲ୍ ଗାଧୁ କରବୁ, ବହୁତ ବହୁତ ଗରମ ଲାଗୁଛେ। ଆ, ଆ ଗୋ। ମୁଇଁ ଭାଗୁଛେଁ ହେଲେ। ଆ। ଆ। ଆ ଗୋ। ଆ ଗୋ। ଆ ନା ଗୋ। ଆ ନା ଗୋ। ଏଖେନ୍ ହେଇଗଲାନ 7ରୁ ବେଶୀ ହେଇଗଲାନ, ଏତେ ଗରମ ଲାଗୁଛେ ଯେ କହନି। ଆଉ ନନିକେ ଆସ୍ ଗଧି କହୁଛେଁ ଯେ ଗାଧି ଗାଧି ଆସ୍ବା ନି। ଦେଖୁନ୍ ଏଟା କେତେ ଅନ୍ଧାର ହେଇଗଲା, ଆପଣମାନକେ ବି ଦେଖି ଦେଖୁନ୍। ଏଖେନ୍ ପଲାଲେ ଯେନ୍ତା କାନ୍ଦସି। ଏଥିରୁ ଗଧିଆନ୍। ଏକ, ଦୁଇ, ତିନି। ହଁ, ଚଲୁ। ଖାଇସରା। ଖାଇସରା। ଚଲ, ବାଲ୍ଟି ଆନ୍। କାଇଁ ଯାଉଛୁ? ତାପରେ ଯେନ୍ତା ଦୁକାନ ବନ୍ଦ କରୁଥିଲି, ହେନ୍ତା ତାର୍ ବାପା ଆସ୍ଲେ 8:05। ତାପରେ କିନି ଇଟା ସେ କାଁ ଗୁଟେ ତ କହେଲେ, ହେ ବ୍ୟାଟେରୀ ଟାଇପ୍‌ର ଥିସି, ସେ ପଙ୍ଖା ଜୋରସେ କିନିର୍‌ଥି, ସ୍ପିଡ୍‌ରେ। ଏଟା ଯଦି ବଗଡ଼ି ଯାଇଥିସି ହେଲେ ସ୍ଲୋ ଥି ଚାଲ୍‌ସି। କାଁ ଗୁଟେ କହନ୍, ହେଟା ଆନିଥିଲେ ଆଉ ଏଟା ଲଗଉଥିଲେ, ଟର୍ଚ୍ଚ ଦେଖା କହୁଥିଲେ ବେଲେ ଏଟା ଦେଖଉଥିଲି ଆଉ ଭିଡିଓ ବନଉଛେଁ ବୋଲି। ମୋକେ ଲାଜ୍ ଲାଗ୍‌ସି, ମତେ ଭିଡିଓରେ ନି ଆନ୍ କହିକିରା କହେସନ୍। ହେଲେ ଭି ନି ଗୋ, ଟିକେ ଟିକେ ଦେଖାବାର୍ କଥା, କାଏଁଯେ କି ମୁଇଁ ଏକଲା ଖାଲି ଭିଡିଓରେ ଆଏସି ବେଲେ କମେଣ୍ଟ କରସନ୍ ଏକଲା ଆଏସ କହିକିନା। ତ ତକେ ବି ଦେଖାସି। ଆଉ ମୁଇଁ ତକେ ତମେ କହିକିରି କଥା ନାଇଁ ଲାଗ୍‌ସୁଁ, ତୁଇ ମୁଇଁ କହିକିନା କଥା ଲାଗ୍‌ସୁଁ ଆମେ। ତ ଏଟା କାଏଁ କରି ଫେର୍ କଥା ଲାଗ୍‌ସୁଁ, ଦିନେ ଏଟା ଅଲଗା ଭିଡିଓରେ ଆପଣମାନକେ ଦେବି। ତ ଏଟା ଦେଖୁନ୍, ଏନ୍ତା ଦେଖାବାର୍ ଚକ୍କରେ ଆଦେ ମୋବାଇଲଟା କିନି ପାଏନ୍‌ରେ ପଡ଼ି ଯାଇଥିଲା। ପାଏନ୍‌ରେ ପଡ଼ି ଯାଇଥିଲା କହେଲେ ଇଟା ଦେଖୁନ୍, ଏତ୍‌କି ବେଲେ ନି ପଡ଼ିଥାଇ, ମୁଇଁ ଦେଖାଲି। ଆଉ ଏଟା ତାଙ୍କର୍ ପୁଆଲ୍‌ଟା ଏଟା ଲଗାବାର୍ ବେଲେ ସେ ପୁଆଲ୍ କହେସନ୍ କି କାଣା ଯେ, ହେ ପୁଆଲ୍‌ଟା ପୁରୁନା ପୁଆଲ୍‌ଟା ଯେନ୍ ଥିଲା କିନି, ହେ ବାଲା ପୁଆଲ୍‌ଟା କିନି ଆମର୍ ବିହାର 4 ବରସ୍ ପୁରିଗଲା, 4 ବରସ୍ ଯାକର୍ ପୁରା ମସ୍ତ ଥିଲା। ବାକି ଏଖେନ୍ ବହୁତ୍ ପୁରୁନା ହେଇଗଲା। 4 ବରସ୍ ବେଲେ କମ୍ ଟିକ୍‌ଲା କହ, ପୁରା ମସ୍ତ, ପୁରା ମୋଟା ଥିଲା ଆଉ ମଜବୁତ୍ ଥିଲା। ଆଉ ଯେନ୍‌ଟା ଏଖେନ୍ ଘିନିକିରି ଆନିଛନ୍ କିନି, ହେଟା ପୁରା ପାତଲା ଆଉ ପୁରା ଚୁଟ୍‌କୁ ଚୁଟ୍‌କୁଟା ନ। ଏଟା କେଜାନି ବର୍ଷେ ବି ହେବା କି ନାହିଁ, ଖଟ୍‌ବା କି ନି ଯେ ପତା ନାଇଁ। ଏଥର ତ ହେନ୍ତା ଡୁପ୍ଲିକେଟ୍ ମାଲ୍ ହେ, ଆପଣମାନେ ବି ଜାନୁଛନ୍। ତ ଇଟା ଏନେ ଲଗେଇ ଦଉଛନ୍, କେନ୍ତା ଲଗାବି କହିକିନା କହୁଥିଲେ, ତ ଘିଚି ଘିଚି କିନା ହେନ୍ତା ଯଥା କଥା ଲଗେଇ ଦେଗୋ କହିଲି ବେଲେ ଏଟା ଘିଚୁଛନ୍ ସେମାନେ। ଆଉ ଏନେ କାଁ କାଁ ଏଟା ଫେର୍ କଥା ଲାଗୁଥିନୁ, ବାକି ମ୍ୟୁଟ୍ କରିଦେଲି ଏଦେ ଆୱାଜଟାକେ। ତ ଏନେ ଲଗାବାର୍ ବେଲେ ମୁଇଁ ଗଲି କୁଲର୍ ଲାଗିନ୍ ପାଏନ୍ ବୁହି, ଗାଧି କାଜେ ଫେର୍ ପାଏନ୍ ବୁହି। ତାପରେ କିନି ଇଟା ମକେ କହେଲେ ଯେ ଇଦି ଫେର୍ ଆସ୍ କହିକିରି କହେଲେ ବେଲେ ଏଟା ନେଇକିରି ଏଟା ଆମର୍ ରୁମ୍‌ରେ ଲଗଉଛୁଁ। ଦେଖୁନ୍ ଏଟା ଏଦେ କେନ୍ତା ପୁରା ଲଗଉଛନ୍, ପୁରା ଲାଗିଛନ୍। ତ କାଣା ଗୁଟେ ନି ବନୁଥିଲା, ତ ବହୁତ୍ ଗରମ୍ ଥିଲେ। ତ ଡ୍ୟୁଟିରୁ ଆସିକିରି ଗୋଡ଼ ହାତ୍ ଫେର୍ ଟିକେ ଧୁଇ ଧୁଆ ହେଲେ ଆଉ ଡ୍ରେସ୍ ବି ଖୁଲିନି, ଆଉ ପୁରା ଲାଗିଛନ୍, ଲାଗି ପଡ଼ିଛନ୍। ଆଦେ ଟ୍ରାଏ କରି କରିକିନା କିନ୍ଦ୍ରୁଛେ, ନି କିନ୍ଦ୍ରୁଛେ, ଏନ୍ତା କରି କରି 10 ବାଜିଗଲା। ବେଲେ ମୁଇଁ କାଁ କହେଲି ଯେ ମୁଇଁ ହେଲା ହଉ ତବେ ଠିକ୍ ଅଛେ, ମୁଇଁ ଯାଉଛେଁ ଏଖେନ୍ ଭାତ୍ ବାଢ଼ି କାଜେ କହେଲି, ପାଏନ୍ ପୁନା ଆନିଦେଲି କୁଲର୍ ଲାଗିନ୍ ଫେର୍, ଆଉ ଦୁହି ଜଣକେ ଗାଧି କାଜେ ବହୁତ୍‌ଟେ ଗରମ୍ ଲାଗୁଥିଲା ବେଲେ। ତାପରେ କେତେ କଷ୍ଟ ଥି ହେଲା, ତ ପାଏନ୍ ବୋହି ବୁହାକିରି ଆସ୍‌ଲି ଆଉ ମୁଇଁ ଭାତ୍ ବାଢ଼ି କାଜେ ଏଟା ଗଲି। ମୋର୍ ଯାଇକିରି ଆସ୍‌ବାର୍ କେ ବାପା ମନକେ ଭାତ୍ ଦେବାର୍ କିନି ଫେର୍ ଗାଈଟା ଆସ୍‌ଲି ବେଲେ କହୁଛନ୍ ଯେ ପାଏନ୍‌ରେ ପଡ଼ିଗଲା ଫୋନ୍‌ଟା କହିକିନା। ତ ଆଜିର ଭିଡିଓ ଏତ୍‌କି ନ, ଟାଟା, ବାଏ ବାଏ।